ହ୍ୟାଲୋ, ନମସ୍କାର, welcome back to our channel. ଆପଣ ସମସ୍ତଙ୍କେ ମାର୍ଗଶିର ମାସ ପ୍ରଥମ ଗୁରୁବାରର ବହୁତ ବହୁତ ଶୁଭେଚ୍ଛା ଆଉ ଅଭିନନ୍ଦନ। ଆଶା କରୁଛେଁ ମା'ଙ୍କର ଆଶୀର୍ବାଦ ସମସ୍ତଙ୍କର ଉପରେ ଥିବା ଆଉ ସମସ୍ତେ ଖୁସ୍ ଥିବେ। ଆଜି ମୁଇଁ ଫେର୍ ପୂଜା କରିଛେଁ ଆଉ ଏଖେନ୍ ଇଟା ସକାଳର ପୂଜାଟା ସରିଗଲାନ ଆଉ ଇଟା ଏଖେନ୍ ମଣ୍ଡା ପିଠା ଗଢ଼ୁଛେଁ। ଦେଖୁନ୍, ଆପଣମାନେ ଆଜି କାଁ କାଁ ପିଠା ବନେଇଥିଲେ ମତେ କମେଣ୍ଟରେ ଜରୁର ବତାବେ। ମୁଇଁ ଏଖେନ୍ ଇଟା ପୂଜା ପୂଜି ସାରିଦେଲିନ, କିଚେନ୍‌କେ ଆସିଛେଁ ଖିରି ପିଠା ବନାବାର୍ ଲାଗି, ଭୋଗ ଦେବାର୍ ଲାଗି, ଅନ୍ନ ଭୋଗ। ଆଉ ଚାଲୁନ୍ ଦେଖମା ଆଜି ମୁଇଁ କାଣା କରୁଛେଁ ଆଉ କେନ୍ତା କାଣା ପୂଜା କରଲି ସେଟା ଆପଣମାନକେ ଦେଖାବି। ଆଉ ଇଟା ଦେଖୁନ୍, ମୁଇଁ ଇଟା ସୁଜିର ମଣ୍ଡା ପିଠା ବନଉଛେଁ। ଏକ୍ଚୁଆଲି ଇଥିରେ ମୁଇଁ ଗୁଡ଼ ଦେଇ ଦେଇଛେଁ କହିକିରି କଲା ଦିଶୁଛେ। ଆଉ ଇଟା ଏତ୍କି ଇଟା ଛାଣି ସାରଲିନ, ବାକିଟା ଇଟା ଛଣା ଚାଲିଛେ, ଅଧା ଗଢ଼ା ଚାଲିଛେ। ଆଉ ଇତାର୍ ପରେ ଚାଲୁନ୍ ଦେଖମା ମୋର୍ ମହାପ୍ରଭୁ ଘର୍, ମା'ଙ୍କର ପୂଜା ମୁଇଁ କେନ୍ତା କରିଛେଁ ଆପଣମାନକେ ଦେଖାବି। ଆଉ ଭଲ୍ ଲାଗଲେ ଜରୁର ବତାବେ ଫେର୍ ମତେ। ତ ଇଟା ମୁଇଁ ଥରେ ଇଟା ବସେଇ ଦେଇଛେଁ, ଇଟା ଉଲ୍ଟେ ଉଲ୍ଟା କରି ଯିମା। ଆଉ ଇଆଡ଼େ ଦେଖୁନ୍, ଇଟା ଖିରି ଫେର୍ ହେଇଗଲାନ। ତ ଚାଲୁନ୍ ଏଖେନ୍ ମହାପ୍ରଭୁ ଘରକେ ଯିମା, ଆଉ କେନ୍ତା କାଣା ମୁଇଁ ପୂଜା କରିଛେଁ ଆପଣମାନକେ ଦେଖାବି। ଦେଖୁନ୍, ଇଟା ମୁଇଁ ମା'ଙ୍କର ପୂଜା କରିଛେଁ। ଆଉ ଇଟା ଦେଖିପାରୁଥିବେ କେନ୍ତା ପୂଜା କରିଛେଁ, ସଜେଇଛେଁ। ଆଉ ଇଟା ବାଳ ଭୋଗ ଦିଆ ହେଇଛେ, ମାନେ ସକାଲୁ ଯେନ୍ ଫଲ୍ ମୂଲ୍ ଦେଇକି ଭୋଗ ଲଗାସନ୍ ସେଟା କରାହେଇଛେ। ମୁଇଁ ଇଟା ମା'ଙ୍କର ପୂଜାଟା ସାରି ଦେଇଥିଲି। ଆଉ ବାପା ବାକି ମହାପ୍ରଭୁ ମାନଙ୍କର ଇଟା ପୂଜାଟା ଇଆଡ଼େ କରୁଛନ୍। ଆଉ ଇଥିର୍ ଭିତରେ ମୁଇଁ ଭୁଲି ଯାଇଛେଁ କି ମଣ୍ଡା ପିଠାଟା ମୋର୍ ଉଲ୍ଟାବାର୍ ଥିଲା। ଆଉ ଦେଖୁନ୍, ଆସିକି ଦେଖଲା ବେଲକେ ଟିକେ ପୁଡ଼ି ଯାଇଥିଲାନ, ଟିକେ ଟିକେ ଲାଲ୍ ହେଇଯାଇଥିଲାନ ବେଶୀ, କିନ୍ତୁ ଚଲବା, ମାନେ ଖରାପ୍ ନି ଲାଗି। ଇଟା ମୁଇଁ ଭୋଗ ନି ଲଗାଲି। ତାର୍ ପରେ ଯେନ୍ ଲାଷ୍ଟ ଯେନ୍ ବସେଇଛେଁ, ଇଟା ଭଲ୍ କରି ବନାଲି ଆଉ ଭୋଗ ଲଗେଇଥିଲି। ତ ଏଖେନ୍ ଦେଖୁନ୍, ଇଟା ସେ ମଣ୍ଡା ପିଠାଟା ଟିକେ ଏତ୍କି ଲାଲ୍ ହେଇଯାଇଛେ, ଟିକେ ପୁଡ଼ି ଯାଇଥିଲା। କାଁ କର୍ମା, ଭିଡିଓ ଚକ୍କରରେ ଟିକେ ପୁଡ଼େଇଦେଲି। ଆଉ ଏଖେନ୍ ଇଟା ମୁଇଁ ରାନ୍ଧି ରୁନ୍ଧା ସାରିଦେଲିନ, ଆଉ ପୁଡ଼ି, ଖିରି, ମଣ୍ଡା ପିଠା ଆଉ ଭାତ ଫେର୍ ମିଶେଇକି ଇଟା ଭୋଗ ଦଉଛେଁ। ମାନେ ଆଜି ଯାହା ବି ରନ୍ଧା ହେଇଥିଲା ସବୁଟା ଏକା ସାଙ୍ଗେ ମିଶେଇକି ଅନ୍ନ ଭୋଗ ଦେଇଦେଲି। ଜଲ୍ଦି ସକାଳୁ ଉଠିଥିଲି କହିକିରି ଫଟାଫଟ ରାନ୍ଧିକି ଇଟା ଭୋଗ ଲଗେଇ ଦେଇଛେଁ। ଆଉ ସିଆଡ଼େ ଶୁଣି ପାରୁଥିବେ ଲକ୍ଷ୍ମୀ ପୁରାଣ ଚାଲିଛେ ଟିଭିରେ। ଆଉ ପହେଲେ ଇଟା ଲକ୍ଷ୍ମୀ ମାଙ୍କର ଆଉ ଗଣେଶ କୁବେରଙ୍କେ ଭୋଗ ଦେଇ ସାରଲି, ତାର୍ ପରେ ବାକି ମହାପ୍ରଭୁ ମାନକେ ଇଆଡ଼େ ମୁଇଁ ବସିକି ଏଖେନ୍ ଭୋଗ ଲଗଉଛେଁ। ଏଖେନ୍ ଇଟା ମୁଇଁ ଅନ୍ନ ଭୋଗ ଦେଇ ସାରିଦେଲି, ତାର୍ ପରେ କିଛି ସମୟ ଛାଡ଼ିଦେବି, କବାଟକେ ବନ୍ଦ କରିଦେସୁଁ, ମହାପ୍ରଭୁଙ୍କର ଭୋଗ ଖାଇବେ କହିକି। ତାର୍ ପରେ ଦେଖୁନ୍, ଇଟା ମୁଇଁ ଟିକେ ଛାଡ଼ିକି ଆସିକି ମହାପ୍ରଭୁଙ୍କର ଆଚମନ କରଉଛେଁ। ଆଉ ଇତାର୍ ପରେ ମୁଇଁ କର୍ପୂର ଆଳତି ଦେବି, ତାର୍ ପରେ ସିଧା ସନ୍ଧ୍ୟାରେ ପୂଜା କରବି। ଏଖେନ୍ ଦେଖୁନ୍, ଇଟା ମୁଇଁ କର୍ପୂର ଆଳତିଟା ଦେଇ ଦଉଛେଁ, ତାର୍ ପରେ ମହାପ୍ରଭୁ ଟିକେ ରେଷ୍ଟ କରବେ। ତାର୍ ପରେ ସନ୍ଧ୍ୟାରେ ଫେର୍ ଭୋଗ ଲାଗ୍ସି, ଆଉ ସନ୍ଧ୍ୟା ଦେଇ ସାରସୁଁ, ଆଉ ଗୁରୁବାରର ପୂଜାଟା ସରସି ସେନେ ଭୋଗ ଭୁଗା ଲଗେଇ ସାରଲା ପରେ। ଆଉ ଚାଲୁନ୍ ଦେଖମା ମୁଇଁ କେନ୍ତା କାଣା କରଲି। ଆଉ ଇଟା ଏଖେନ୍ କର୍ପୂର ଧୂପଟା ଦଉଛେଁ। ତାର୍ ପରେ ଏଖେନ୍ ମୁଇଁ ଇଟା ବାପାଙ୍କେ ଟିକେ ମୁଣ୍ଡିଆ ମାରିଦେଲି, ଆଉ ସିଧା ସନ୍ଧ୍ୟାରେ ଭେଟ୍ ହେମା। ଆଉ ଇଟା ଦେଖୁନ୍, ଇଟା ସନ୍ଧ୍ୟାରେ ମୁଇଁ ସନ୍ଧ୍ୟା ଆଳତି କରୁଥିଲି। ତାର୍ ପରେ ମହାପ୍ରଭୁଙ୍କର ପାଖେ ସନ୍ଧ୍ୟା ଆଳତି ଦେଇ ସାରଲି ଆଉ ଭୋଗ ଲଗାଲି। ଆଉ ଏଖେନ୍ ଯିମା ତୁଳସୀ ନେ ଦୀପ ଜାଲବାର୍ ଲାଗି। ତ ଚାଲୁନ୍, ଆମର୍ ଛାତ ଉପରେ ଇଟା ତୁଳସୀ ଚଉରାଟା ଅଛେ, ତ ସେନେକେ ମୁଇଁ ଏଖେନ୍ ଯାଉଛେଁ। ଇଟା ତୁଳସୀ ମାତା ନେ ଫେର୍ ଇଟା ପୂଜା ଟିକେ କରଲି। ଆଜିର୍ ଭିଡିଓଟା ଇନେ ରଖମା, ଆଉ ଆପଣମାନକେ କେନ୍ତା ଲାଗଲା ଜରୁର ବତାବେ। ତ ରହେଲି, ନମସ୍କାର।